ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। Welcome back ଆଉ ଗୁଟେ ନୂଆ ଭିଡିଓ। ଆଜି ଆସିଛୁଁ ଆମେ ସିଜି, ମତଲବ ଛତିଶଗଡ଼, ଯେନ୍ଟା କି ଡୋଙ୍ଗରଗଡ଼। ଆଜି ଟ୍ରିପ୍ ଯାତ୍ରା ଆସିଛୁଁ ବସ୍ରେ 60 ଜଣ। ଆଉ ଇଛେନକା ଦେଖିପାରୁଥିବ, ମୋର୍ ବ୍ୟାକ୍ ସାଇଡ୍ ଅଛେ, ଇଛେନ୍ ଗାଧି ଗୁଧା କରି ରେଡ଼ି ହେମା ମସ୍ତ, ଆଉ ବାହାରିମା ଫ୍ରେଶ୍ ହେଇକରି। ତ କଣ୍ଟିନ୍ୟୁ ବ୍ଲଗ୍ରେ ବନେ ରହ, ସବୁ ଅପଡେଟ୍ ଦେଉଥିମି, ଠିକ୍ ଅଛେ? ଆମେ ଟିକେ ଫ୍ରେଶ୍ ହେଇଯାଏସୁଁ, ବ୍ରସ୍ ଫ୍ରସ୍ କରିକି ଗାଧି ଗୁଧା କରି। जब तक के लिए ଅଟକି ତ ଟିକେ, ଠିକ୍ ଅଛେ? ଇଛେନକା ଗାଧବାର୍ ଅଛେ ଆମେ ସକାଲ ସକାଲ। ଆଉ ଟାଇମ୍ ହେଇଛେ କେତେ? 6:48, 7 ନି ବାଜବାର୍ ତାଲ୍। ଏତ୍କି ବେଲେ ତକ୍ ମୁଇଁ ଶୁଇଥିସି ତାଲ୍ 7 ବଜେ ତକ୍। ଆଉ କି ଥଣ୍ଡା! ଛତିଶଗଡ଼ ବର୍ଡର ଇଆଡ଼େ ପାର୍ କରି ଆସ୍ଲୁନ। ଆଉ ବୋଲେ ବହୁତଟେ ଲୋକମାନେ ଅଛନ୍, ତମକୁ ବ୍ୟାକ୍ କ୍ୟାମେରାରେ ଦେଖେଇ ଦଉଛେଁ। ଇଛେନ୍ ଗାଧି ଗୁଧା କରି ବ୍ରସ୍ ଫ୍ରସ୍, ଝାଡ଼ା ଦୁଇ ମୁହଁ ଯାଇକରି ଆସ୍ଲୁନ ନା, ଇଛେନ୍ ଗାଧମା, ବ୍ରସ୍ କର୍ମା, ଗାଧମା, ଫ୍ରେଶ୍ ହେମା, ତାପରେ ଯିମା ଇଆଡ଼େ। ତ ସକାଲର ଖୁବସୁରତ ନଜାରା, ଏକ ନମ୍ବର ଜାଗା ଇଟା। ଇଛେନ୍ ଇନ ବ୍ରସ୍ କର୍ମା, ଗାଧି ଗୁଧା କରି ପଲାବାର ଅଛେ। ଆଉ ଆମର୍ ବସ୍ଟା ସିଆଡ଼େ ଅଛେ, ହେଦେ ବସ୍ଟା ସିଆଡ଼େ ଅଛେ। ଆଉ ମୋର୍ ବ୍ୟାଗ୍ଟା ଏନ ରଖିଦେଇଛେଁ, ମୁଇଁ ଫ୍ରେଶ୍ ହେମି ଇଛେନ୍। ତ ଗାଧି ଗୁଧା କରି ରେଡ଼ି ହେମି ଆଉ ଯିମା ଇଛେନକା ଆଉ ବାହାର। ପୁରା ଗାଧି ଗୁଧା କରି ପୁରା ଫ୍ରେଶ୍ ଏକଦମ୍ ମସ୍ତ। ଇଛେନ୍ ଯିମା ଫେର୍ ଗା ବସ୍ ନିକେ। ଆଉ ମୁଇଁ ଟିକେ ରେଡ଼ି ହେଇଯାଉ କୁରିକୁରା ହେଇକରି। ଦେଖୁଛେଁ ତମକୁ ଫେର୍, କଣ୍ଟିନ୍ୟୁ ବନେଇ ଥ। ଏତେ ଥଣ୍ଡା ସକାଲ ସକାଲ। ଆଜି ଇ ନଦୀରେ ଆମେ କାର୍ଯ୍ୟକ୍ରମ ସରେଇଦେନୁ, ଝାଡ଼ା ଫାଡ଼ା ବସିକରି ଗାଧି ଗୁଧା କରି ମସ୍ତ ଫ୍ରେଶ୍ ହେଇଗନୁ। ଆମର ଗାଡ଼ି ଲାଗିଛେ ସେ ଜାଗାରେ। ଆଉ ବହୁତ ଥଣ୍ଡା ଲାଗୁଛେ ଆଜିକା। ମୁଁ କେଭେ ନି ଗାଧେଇ ସକାଲ ସକାଲ ଭାଇ। ଆଉ ଇଟା ବୁଲି ଯାଇଛୁ ଆମେ ଛତିଶଗଡ଼, ଯେନ୍ଟାକି ଡଙ୍ଗରଗଡ଼। ଡଙ୍ଗରଗଡ଼ରେ ବହୁତ ବଢ଼ିଆ ମନ୍ଦିରଟେ ଅଛେ, ସେନ ବୁଲମା। କଣ୍ଟିନ୍ୟୁ ବନେଇ ରହ, ବହୁତ ମଜା ଆସ୍ବା। ଆଉ ବସ୍ରେ ଆସିଛୁ ପୁରା 60 ଜଣ, ଗୁଟେ ଦୁଇଟା ନାଇଁ ସେ, ପୁରା 60 ଜଣ ଆସିଛୁ। ଆଉ ବହୁତ ଇଣ୍ଟରେଷ୍ଟିଂ ହେବା। ଚାଲ କଣ୍ଟିନ୍ୟୁ ବନେଇ ରହ, ଫେର୍ ଦେଖୁଛୁ। ଏଟା ସକାଲର ଭ୍ୟୁଜ୍ କେତେ ବଢ଼ିଆ ମସ୍ତ ଲାଗୁଛେ। ସୂର୍ଯ୍ୟ କିରଣ ଉଦୟ ହଉଛେ। ମୁଁ କେବେ ଏତେ ସକାଲୁ କେବେ ନି ଗାଧେଇ, ଏଟା ମୋର ଫାର୍ଷ୍ଟ ଟାଇମ୍ ହେ। ଦେଖ, ଡବଲ ଡବଲ ଦିଶୁଛେ, ଗୋଟେ ସିଆଡ଼େ ଗୋଟେ ଏତେ। ଆଉ ଏଇ ନଦୀରେ ଜଷ୍ଟ ଗାଧେଇ କରି ଫ୍ରେଶ୍ ହେଇକରି ବାହାରୁଛୁ ଇଛେନକା। हाँ, बहुत सुकून मिला है, वाह। ବାକି ତ ସବୁ ଗାଧେଇ କରି ପଲେଇ ଗଲାନ, ଆମେ ତିନି ଚାରି ଜଣ ଅଛୁ ଇଛେନକା। ଆଉ ବସ୍ ମେନ୍ ରୋଡ୍ ଖାଡ଼ା ହେଇଛେ। ଆଉ ବହୁତ ଟ୍ରାଭେଲର ଲୋକମାନେ ବି ଆସିଛନ୍, ଗାଧୁଛନ୍ ଇଆଡ଼େ ଛତିଶଗଡ଼ର। ଇଆଡ଼େ ଆମର ମାଲିକ ମାନେ ଅଛନ୍, ଏତେ ଗାଧୁଛନ୍ ଇଛେନକା। ଜଣେ ଇଆଡ଼େ ଗାଧୁଛନ୍। ବହୁତ ଥଣ୍ଡା ଲାଗୁଛେ, ଗାଧି ଦେଲେ ବାକି ଥଣ୍ଡା ନାଇଁ ଲାଗବାର ନ। ତ ବସ୍ ନିକେ ଯିମା। ସାମନାରେ ଆମର ବସ୍ ଅଛେ ଶତାବ୍ଦୀ, ଆଉ ଇଟା ଗୁଟେ ଗାଡ଼ି ଇନ ଖାଡ଼ା ଅଛେ, ଯେନ୍ଟା କି ଇଛେନ୍ ଜଷ୍ଟ ଯାଉଛନ୍ ଗାଧି। ଆଉ ଇଟା ଗୁଟେ ମନ୍ଦିର ଅଛେ, ଠିକ୍ ରୋଡ ସାମନାରେ ଗୁଟେ ମନ୍ଦିର ଅଛେ। ଆଉ ସବୁ ହରବର ହେଇଛନ୍ ସବେ। ଦେଖ ମନ୍ଦିର। ବହୁତ ସୁନ୍ଦର ଭ୍ୟୁଜ୍। Good morning Odisha. ହେଲେ କି ସବେ? ଷ୍ଟାଣ୍ଡ ଗୁଟେ ଆନି ଦେଇଛେ। ହାଁ? କାଁ ଷ୍ଟାଣ୍ଡ? ମୋବାଇଲ ଧରବାର୍ ଲାଗି। କେନ? ହଁ, ତ କ୍ୟାମେରା ଅଛେ ନ। ଅଧା ନି ଆସିଲା ଲାଗୁଛି। କାଏଁ ଲାଗି ଅଟକଉଛନ୍ ଏଟା? ନଡ଼ିଆ? ଫାଇନାଲି ଡୋଙ୍ଗରଗଡ଼ ପହଞ୍ଚି ଯାଇଛୁ ମନ୍ଦିର ପାଖକେ। ଆଉ ଏଇଟା ସବୁ ପାର୍କିଂ ଲାଗି, ନଡ଼ିଆ ଫଡ଼ିଆ ଲାଗି ଦେଖୁଥିବ, ବହୁତ ବଢ଼ିଆ ଏନ ଲାଗିଛି ସବୁ ଯାତ। ସକାଲର ବହୁତ ବଢ଼ିଆ ସୁନ୍ଦର ଭ୍ୟୁସ୍। ଆଉ ଦେଖୁଥିବ, ଏଟା ସବୁ ମନ୍ଦିରର ପୂଜା ସାମଗ୍ରୀ ଇନ ମିଲସି ଜାଗାରେ। ଆଉ ଆମେ ଏଇଛନ୍ ଇନ ଉତରିମା, ଲଗାମା ଇନ ବସ୍ ଷ୍ଟାଣ୍ଡରେ, ଆଉ ସବୁ ନଡ଼ିଆ ନୁଡ଼ି ନେଇକରି ପୂଜା କରବାର୍ ଲାଗି ଯିମା। ଆଉ ଦେଖମା, ଗଲା ବେଲେ ଉପରେ ଯିବାର ପଡ଼ବା ଆମକୁ। ଗାଇସ୍, ଫାଇନାଲି ପହଞ୍ଚି ଗଲୁ ଆମେ ଡୋଙ୍ଗରଗଡ଼ ମନ୍ଦିର। ଏ ମନ୍ଦିର ନାଁ କାଣା କହ ତ ଟିକେ ହୋ। ମନ୍ଦିର ନାଁ କହ। ବମଲେଶ୍ୱରୀ ଦେବୀ। ବମଲେଶ୍ୱରୀ ଦେବୀ। ଆଉ ମନ୍ଦିର ଭ୍ୟୁ ବହୁତ ବଢ଼ିଆ ଲାଗୁଛେ, ସୁନ୍ଦର, ସକାଲ ସକାଲ ବହୁତ ବଢ଼ିଆ ଲାଗୁଛେ। ତମକୁ ସାମନା ବ୍ୟାକ୍ କ୍ୟାମେରା ଦେଖୁଛେ, ବହୁତ ମନ୍ଦିର। ଆମେ ଇଛେନ୍ ଯିମା ଏନେ, କାଏଁଥି ଯିମା ହୋ? ରୋପରେ କେଁ? ରୋପରେ। ହଁ, ତ ଇ ଉପରକେ ଯିବାର ଅଛେ, ପୁରା ଟପ୍ କେ ଯିବାର ଅଛେ। ଆଉ ବହୁତ ପାହାଡ଼ ଉପରେ ଅଛେ, ଚାଲି ଯାଇ ନି ହୁଏ, ବହୁତ ଉପରେ ଅଛେ। ରସି। କେନ୍ଟା ଏଇଟା କେଁ? ହଁ, ଏଇଟା। ଆଉ ଇନ କେନ୍ ଅଛେ? ହଁ। ହେନ୍ତା ହେ। ହଁ। ଗଲେ ବହୁତ ମଜା ଲାଗବା। ଚାର୍ଜ ଚୁଚା କରି ହେବା ତ? ଧରିଥିବାର ପଡ଼ବା ଆମକୁ। ଚାର୍ଜର। ହଏ। ମୋର୍ ଚାର୍ଜର ଗୁଟେ ବାହାର କରୁଛେ। ଆଚ୍ଛା, ସବୁ ଧରବ ସବୁ? ଚାର୍ଜର କେନ୍ କଡ଼େ ଲାଗୁଛେ? ମୋର୍ ଟାଇପ୍ ସି ଏ। ହଁ, ତାହେଲେ। ହଉ, ତ ଫାଇନାଲି ଡୋଙ୍ଗରଗଡ଼ ତ ପହଞ୍ଚିଛୁ, ବସ୍ ଉପରେ ଏଛେନ୍ ଅଛୁଁ ତାହେଲେ। ଏଛେନ୍ ତଲକୁ ଉଠମା, ଫଟୋ ନେମା, ତାପରେ ନଡ଼ିଆ ନୁଡ଼ିଆ ନେଇକରି ଡଙ୍ଗର ଉପରେ ଯିବାର ଅଛେ, ଲିଫ୍ଟରେ ଯିବାର ପଡ଼ବା ଆମକୁ, ଲିଫ୍ଟରେ। ମୋର୍ ଫାର୍ଷ୍ଟ ଟାଇମ୍ ଏ ଯାତ୍ରା ବସ୍ରେ। ତ ଦେଖଉଛେଁ, ବସ୍ ତଲକେ ଯାଇକି ଦେଖଉଛେଁ, ପୁରା ଭ୍ୟୁଜ୍ ଦେଖେଇଦେମି ପୁରା, बहुत मज़ा आने वाला है आज का ब्लॉग में। ହଁ, ସବୁ ଖାଲି ସିଟ୍, ପୁରା ଟ୍ରିପ୍। ହାଇ କରିଦେ ଟିକେ, ହାଇ କରିଦେ। ଆରେ ବାବା ରେ, ତ ଦେଖି ପାରୁଥିବ, ସିଆଡ଼େ ମନ୍ଦିର ଅଛି। ଆଉ ସବୁ ଟୁରିଷ୍ଟ ମାନେ ଏଛେନ୍ ଇଟା ଯେତେ ଜାଗା ଖାଲି ଜାଗା ଦେଖୁଛ, ସବୁ ଗାଡ଼ି ମାନେ ଲାଗିଯିବା। ଆଉ ଆମେ ଏଥି ଉପରକେ ଯିବାର ପଡ଼ବା, ରୋପ୍ ନେଇକରି, ଲିଫ୍ଟରେ ଯିବାର ପଡ଼ବା। ଆଉ ଆମର୍ ବସ୍ ହଉଛେ, ଦେଖୁଛ, ମୋ ବସ୍ ଲାଗିଛେ। ଦାଦା ମାନେ ସବେ ଯିବାର୍ ଲାଗି ରେଡ଼ି ହେଇଗଲେ ନା, ଟିକା ଫିକା ତ ଆଗରୁ ଗାଧି ଗୁଧା କରି ଲଗେଇ ଦେଇଛନ୍। ଆଉ ଇଟା ଆମର୍ ଶତାବ୍ଦୀ ବସ୍, ସମ୍ରାଟ ଶତାବ୍ଦୀ। ବହୁତଟେ ଲୋକ୍ ଅଛନ୍, କମ୍ ସେ କମ୍ ବି 60 ଜଣ ହେବେ। ଆମେ କାଢ଼ମା ମୋର୍, ହଁ, ମୁଁ ଚଢ଼ିଥ, କାଁ କରବ ଉପରକେ? ହଁ, ମୁଇଁ ବି କାଢ଼ୁଛେଁ ତ, ମୋରଟା ମୁଇଁ କାଢ଼ୁଛେଁ। ଭିତରେ ଅଛେ ମୋରଟା, ମୋର୍ ବେଗ୍ ଅଛେ, ମୁଇଁ ବି ଗାଧଲା ଉପରକେ ମୁଇଁ ସାଇଡ୍ କରିଦେସି। ମୁଁ ଟିକେ ଲିପ୍ କେୟାର ଟିକେ ଲଗେଇ ଦେସି, ବହୁତ ଚୁଏଣ ଫାଟି ଯାଉଛି ମୋରଟା। ହେଇଗଲା ମୋର୍ ଲିପଷ୍ଟିକ୍ ଲଗା ଛିନକା। ତ ଗାଧି କରି ରେଡ଼ି ଅଛୁ, ମୋ ଚଡ୍ଡି ଯାଇ ସୁଖାମି, ବସ୍ ଉପରେ ସୁଖାବାର ଅଛେ। 90% ଲୋକ। ସାମାନ ପ୍ୟାକ୍ କରିଦଉଁ। 90% ଲୋକ। नहीं, एक्चुअली वो तो महिला आदमी जो है ना, ଚାର୍ଜର ଯେତେବେଲେ କାମ ଦେବା ମୋର୍ ନି କେଁ? ମୋରଟା ଗୋଟେ ଠିକ୍ ରହିବାର ପଡ଼ବା ନା, ଆମେ କେତେବେଳେ ଡବଲ ଚାର୍ଜ। एक जन का 20 रुपया लेता है वो। हाँ, लैट्रिन बाथरूम नहाने का पूरा है। तो एक साथ में बात करवा नहीं पड़ी पड़ा जाए तो? नहीं पड़े। है ना? नहीं पड़े। हाँ, मेन आदमी कौन है? बस में। बुला रहे तो सबको बुलाओ। ଆଜ୍ଞା, କୁହୁଲା ହଉଛେ। ବସ୍ ଚଢୁକେ ଦେଖ। ଦିଶୁଛି କି ନି? एक नंबर दे रहा हूँ, व्हाट्सएप कर देना। ସବୁ ରନ୍ଧାବଢ଼ା ସାମାନ ବେଟା ବାହାର କରାହଉଛି। ଇନ ନାସ୍ତା ବନାବ କି ଖାନା ପିନା ବନାବ ହୋ? ସବୁ ବନବା। ସବୁ ବନବା ତ? ଦେଖ, ଏଦେ ସବୁ ଅନା ଅଛି, ତେଲ, ତୁଲା, ଗ୍ୟାସ୍, ରାନ୍ଧବାର ସାମାନ ସବୁ କିଛି ଅନା ଅଛି ପୁରା। ତ ଫାଇନାଲି ଡୋଙ୍ଗରଗଡ଼ ପହଞ୍ଚିଛୁ ମନ୍ଦିର ପାଖକେ, ଆଉ ଦେଖିପାରୁଥିବ ଏନ ବହୁତ ବଢ଼ିଆ ଲାଗ୍ବା। ଆଜି ଭିଡ଼ିଓରେ ଇଣ୍ଟରେଷ୍ଟିଂ ହେବାର୍ ଲାଗି ଯାଉଛେ। ଆଉ ମନ୍ଦିର ଦର୍ଶନ କର୍ମା ଏନ, ଆଉ ଲିଫ୍ଟରେ ଯିମା ଉପରକେ, ଦର୍ଶନ କରିକରି ଆସ୍ମା। ପୁରା ଭ୍ୟୁ ଦେଖାମି ଉପର ମନ୍ଦିରର ଭ୍ୟୁ ପୁରା, ଆଉ ବହୁତ ମସ୍ତ ଲାଗ୍ବା। ମୁଇଁ ବହୁତ ଏକ୍ସାଇଟେଡ୍ ଅଛେ, କାଏଁ ଲାଗି ମୁଇଁ ଫାର୍ଷ୍ଟ ଟାଇମ୍ ଆସିଛେ ଡଙ୍ଗରଗଡ଼ ଯାତ୍ରା ବସ୍ରେ ସେଟା ବି। ଆଉ ଆମେ ଅଛୁ ଟୋଟାଲ୍ 60 ଜଣ ଗ୍ରୁପରେ, ଆଉ ଜଣ ପ୍ରତି 2500 ଲେଖା, ବୋଲେ 60 ଜଣ ଅଛୁଁ। କମ୍ ସେ କମ୍ ବି 1.5 ଲକ୍ଷ ଖଣ୍ଡେ ହେଇଯିବା ଆମର୍ ଯିବାର ଆଏବାର ଟ୍ରାଭେଲିଂ, ଆଉ ଖାନା ପିନା ସବୁ ହେତି ଏକା ଏଡ୍ ଅଛେ। ତ ଯେମାନେ ନେକ୍ସଟ ଟାଇମ୍ ଆସ୍ବ ତ ଆମକୁ କଣ୍ଟାକ୍ଟ କରବ, ଠିକ୍ ଅଛେ। ତ ଜଣ ପ୍ରତି 2500 ଲେଖା, ଆଉ ଟୋଟାଲ୍ 60 ଜଣ, 50 ଜଣ, ମ୍ୟାକ୍ସିମମ୍ 50 ଜଣ ଧର ଏ ବସ୍ରେ। ଆଉ ବହୁତ୍ ଲୋକମାନେ ଅଛନ୍, ଆଉ ଆମେ ତ ଏଡ୍ ହେଇଯାଇଛୁଁ ସେନ। ଆମେ ଅନି ଆଜ୍ଞା ଅଛନ୍, ଯେନ୍ଟା କି କସାକୁଟାର, ଆଉ ମୋହନ ଲହର ସାହେବ ଦାଦା, ଆଉ ମୁଇଁ ରାଉତ ମୁଣ୍ଡାର। ତ ଆମେ ତିନ୍ ଜଣ ଗୁଟେ ଜାଗାରେ ହେନ୍ତା ଭେଟିଥିନୁ ପର୍ସନାଲି, ଆଉ ହେନ୍ତା ପ୍ଲାନିଂ ହେଇଯାଇଥିଲା। ସେମାନେ ହେନ୍ତା ବୁଲି ଯାଉଥିସନ୍ ନ, ମଝି ମଝି ଗେପ୍ ନେଇକରି, ମାସେ 2 ମାସ ଗେପ୍ ନେଇକରି ସେମାନେ ଯାଉଥିସନ୍ ଇଆଡ଼େ ସିଆଡ଼େ ବୁଲି। ଆଉ ତ ଚଲୋ, ଡାକୁଛନ୍, କେନ୍ତା କହୁଛନ୍, ରୋଷେଇ ବୋଷେଇ କରବେ ହେନ, ଦେଖମା ନାସ୍ତା କରବାର୍ ଲାଗି। ତ ଚଲୋ, କଣ୍ଟିନ୍ୟୁ ବନେ ରହ ଆମର ବ୍ଲଗ୍ରେ। ଇନ ପହଲା ରୋଷେଇ ହେବା, ଆମେ ଗାଧି ଗୁଧା କରି ରେଡ଼ି ହେଇଯାଇଛୁଁ ନ। ଆମର ଯେନ୍ଟା ସକାଲର କାମ୍ ଧାମ୍, ବ୍ରସ୍ ଫ୍ରସ୍ କରିକି ଗାଧି କରି ସବୁ ରେଡ଼ି। ବାକି ଇନ ରୋଷେଇ ହେବା। ଦେଖିପାରୁଥିବ ଆମର ଗାଡ଼ି ଲାଖି ଯାଇଛେ ଶତାବ୍ଦୀ ବସ୍, ବହୁତ ଭେରି ନାଇସ୍। ସବୁ ରନ୍ଧା ହେବା, ଗ୍ୟାସ୍ ଅଛେ, ଚୁଲ୍ହା ଅଛେ, ଡେକଚି ମାନେ ସବୁ ଅଛେ। ରନ୍ଧା ବଢ଼ା ଇନ ଆମର ହେଇଯିବା ସବୁ ଆଜିକା। ଆଉ ଆମେ ସିଆଡ଼େ ବୁଲିଯିମା, ବୁଲିକରି ଆସଲେ ଇନ ଖାନା ପିନା ହେବା। ଆଉ ବସ୍ ବ୍ୟାକ୍ ସାଇଡ଼୍ରେ ସବୁ ରୋଷେଇ ହେବା ଏଇ ଜାଗାରେ। ଦେଖ, ଚୁଲ୍ହା ବି ଅଛେ ଇନେ। ଏଟା ଯେନ୍ କାଠ କୁଟା ଥିଲେ, ଇନ ବି କାଠରେ ବି ରୋଷେଇ ହେଇସି ଇନେ ଜାଗାରେ। ଦେଖ ଦେ। ହଁ। ତ ଏଇ ଜାଗାରେ ଗୁଟେ ବଢ଼ିଆ ଆମର ଶୌଚାଳୟ ଅଛେ, ଯେନ୍ଟା କି ଝାଡ଼ା ପରିସ୍ରା କରବାର୍ ଲାଗି। ଆଉ ମୁଇଁ ଇନ ମୋର୍ ମୋବାଇଲ୍ ଟିକେ ଚାର୍ଜ କମ୍ ଅଛେ, ଚାର୍ଜ ଟିକେ ବସେଇ ଦେସି, ତାପରେ କଣ୍ଟିନ୍ୟୁ ବ୍ଲଗ୍ରେ ରହେମା, ଠିକ୍ ଅଛେ।